ତ ହେ ଗାଇସ୍, ନମସ୍ତେ, କେନ୍ତା ଅଛ ସମସ୍ତେ? ପହେଲା ତ ଏନକେ ପଲେଇ ଆସି, ଲେକିନ୍ ମତେ ଗୁଟେ କଥାଟେ ଘାଟୁଥିସି। ଇ ଯେନ୍ ଜାଗା ଦେଖୁଛ, ଇ ଜାଗା ମୁଇଁ କେବେ ଭୁଲି ତ ନି ପାରେ, ଲେକିନ୍ ସାୟଦ୍ ମତେ ଲାଗୁଛେ ଯେ ଆଜ୍ ମୋର୍ ଇନ ଲାଷ୍ଟ ଦିନ ଏ। ବାକି କାଣା ହେବା ଯେ କହି ନି ପାରେ, ୟା ଫିର୍ ଦିନେ ଦୁଇ ଦିନ ବ୍ରେକ୍ ରହେବା କି କାଣା ହେବା, ସେଟା ତ ମୁଇଁ ବି ଜାନିପାରନି ନି। ବାକି ଯାଣା ବି ହେବା ଗାଇସ୍, ତମେ ତ କାଲିର ଭିଡିଓରେ ଦେଖି ପକାବ। ବାକି ଇ ଜାଗାରେ ବି ମୋର୍ ସାଙ୍ଗେ କେବେ ଏନ୍ତା ଦୁର୍ଘଟଣା ନି ହେଇ, ଯେତେ ଦିନ ବି ରହିଛେଁ ସମସ୍ତଙ୍କର ସାଙ୍ଗେ ମିଲିମିଶି କରି ରହିଛେଁ। ବାକି ମୁଇଁ ଯେତେବେଲେ ବି ଇନକେ ଆଇଲେ ମୋର୍ ମନ୍ ଯେତେ ବି ଦୁଃଖ ଥାଉ, ମୋର୍ ଫେସ୍‌ରେ ଗୁଟେ ଅଲଗା ହିଁ ଦେଖବାର୍ କେ ମିଲସି। ଆଉ ଇ ଜାଗାରେ ଯେତେ ବି ଥିବାର ଦେବା ଦେବୀ, ସମସ୍ତଙ୍କର କିଛି ନା କିଛି ମୋର୍ ଉପରେ ତ ଅଛେ। ବାକି ତ ଏନକେ ପଲେଇ ଆଇଲା ବେଲେ ଜନା ମିଲସି କିଛି ଆଜ୍ ଅଲଗା ଲୋକ୍ ବସବେ, ତ ସେତାର୍ ଲାଗି କିଛି ଟାଇମ୍ ଲାଗଲା। ତାର୍ ପରେ ପରେ ଯେନ୍ତା ପଲେଇ ଆସନ୍, ମୁଇଁ ସବୁ ସାମାନ ପତର ଆନିକରି ମୁଇଁ ଏନ ରଖିଦେସି। ତାର୍ ପରେ ପରେ ମୁଇଁ ସିଧା ବାହାରି ଆସି ଚିକେନ୍ ନେଇ ଯିବାର୍ ଲାଗି। ଦେନ୍ ତ ସେନକେ ପହଞ୍ଚି ଗଲା ପରେ ପହଲା ତ ଚିକେନ୍ ଧରିକି ମୁଇଁ ପଲେଇ ଆସି। ଏନକେ ପହଞ୍ଚି କରି ସବୁ କାମ କୁମା ସାରି କରି ମୁଇଁ ବାହାରି ଆସି ଆଡଭେଞ୍ଚର ଲାଗି। କେତେବେଲେ ଛୋଟ ଛୋଟ ଗଲି ବେଲେ କେତେବେଲେ ବଡ଼ ବଡ଼ ଘର, କେତେବେଲେ ମୋର୍ ଫୋନ୍ ଏନ୍ତା ହିସାବେ ହଲୁଥିଲା, ଡେଣୁସା ବି ଫେଲି ଯିବା। ଆଉ ବାକି ଦେଖବାର୍ କେ ମିଲୁଥାଏ ଯେ ମୋର୍ ମୁନା ବି ଘାଏ ଘାଏ ଫୁଲି ଯାଉଥିଲା। କେତେବେଲେ ମୁଲ୍ ମୁଲ୍ ହସି ଦଉଥିନି ବେଲେ କେତେବେଲେ ଆଗକେ ଦେଖିରି ପଲେଇ ଯାଉଥିନି। କେତେବେଲେ ସେ ଗଲି ବେଲେ କେତେବେଲେ ଏଇ ଗଲି। କେନ୍ କେନ୍ ଗଲି ଯେ ମୁଇଁ ବି ଶୁନି ପୋଥି। ବାକି ଉପରର ସିନ୍ ବି ବଢ଼ିଆ ଥିଲା, ହେଲେ ମୁଇଁ ଘନା ଭିତରୁ ବାହାରି ଗନି, କାଁ କରବ? ଏ ତ ଇଟା କମେ ଆଗରେ ଦେଖ, ହେଇଠି ପରବାର୍ ବେଲି। ବାକି ଏତେ ସବୁ କଲା ପରେ ତ ମୋର୍ ସାଙ୍ଗେ ସାଙ୍ଗେ ମୋର୍ ସାର୍ଟ ପ୍ୟାଣ୍ଟ ବି ଭିଜି ଯାଇଥିଲା ନ, କାଁ କରବ? ଦେନ୍ ସବୁ ହେଇ ସାରିଲା ପରେ ମତେ ଭୋକ୍ ବି ଲାଗୁଥିସି, ତ ମୁଇଁ ଘିନି ଆନିଥିସି ଏତେ ସାମାନ। ତାରପରେ ପରେ ସିଧା ବସି ପଡନି ଆର୍ ହାଲୋ ହାଲୋ ଖେଇଦେନି। ତାପରେ ଖେଇ ସାରିଲା ପରେ ମୋର୍ ମନ୍ ପୁରା କୃତ କୃତ ହେଇଗଲା। ଆଜିର ବ୍ଲଗ ଇନ ଏଖା ଏଣ୍ଡ କରିଛେନ, ମୁଇଁ ୟା ତୁମର ମାନଙ୍କର ଛୁଟିଆ ମୁଟିଆ mini blogger. Thank you so much.